ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ଭଲରେ ଅଛେଁ। ତ ଆଜି ଆମ ଘରେ ଦିଆ ହଉଛେ, ନାନା ମାମୁଁ ଯେନ୍ ଯାଇଥିଲେ ତୀର୍ଥ କରି, ତ ଆଜି ସେନର୍ ଗଙ୍ଗା ଭୁଜି ଦିଆ ହଉଛେ। ତ ସମସ୍ତଙ୍କେ ଇନଭାଇଟ୍ କରାହେଇଛେ, ମା ବାପା ବି ଆସିଛନ୍, ଆଉ ଦାଦା ଭାଉଜ ବି ସମସ୍ତେ ଆସବେ, ଆଉ ଯେନ୍ ଗେଷ୍ଟ ମାନେ ସବୁ ଆସବେ, ଆପଣମାନେ ତ ଦେଖିବେ ଏଇ ଭିଡ଼ିଓରେ। ତ ମୁଇଁ ଏବେ ରେଡ଼ି ହେଇଛେ, ଟିକେ ଯିବି ବୁଲି ବାରିଆଡ଼େ। ଆମର୍ ବାରିରେ ରାନ୍ଧୁଛନ୍ ସେନେ। ଆଉ 8ଟାରୁ ଷ୍ଟାର୍ଟ କରାହେଲାନା, ତ ରୋଷେଇ ଅଧା ସରିଗଲାନା। ଏବେ ବାଜିଲାନା 10ଟା, ତ 12ଟାରେ ଖାନା ରେଡ଼ି। ତ ଏବେ ଟିକେ ଯିମା ବାରିଆଡ଼େ ବୁଲି, ଆଉ ସମସ୍ତେ ନି ଆସବାର୍ ତା। ଇଟା ଦେଖୁନ୍, ସବୁ ଭେଜିଟେବୁଲ୍ ଅନା ହେଇଛେ ଆଉ ଭୁଜିରେ ରାନ୍ଧବାର୍ ଲାଗି ସକାଲେ। ତ ମୁଇଁ ଇଟା ରାତି ଭିଡ଼ିଓ କରିଦେଇଥିଲି, ସବୁ ଯେତେବେଲେ ଭେଜିଟେବୁଲ୍ ମାନେ ସବୁ ରଖା ହେଇଥିଲା। ତ ଏଇଟା ବିନ୍ସ, ଟମାଟୋ, ଗାଜର ଏସବୁ ଅଛେ ଆଉ ଚନା ବି ବତୁରା ହେଇଛେ। ଆଉ ଦେଖୁନ୍, କେଡ଼େ କେଡ଼େ ପୁରା ମାଖନ୍ ଦୁଇଟା ବଡ଼ ବଡ଼ଟା। ଆଉ ଏଇଟା ବି ମକା ବି ରଖିଛେଁ, ସୁଇଟ୍ କର୍ନ, ଯେନ୍ଟା କି ମୁଇଁ ଏବେ ମୁଇଁ ସିଝେଇ ଦଉଛେଁ ଏଟା ସୁଇଟ୍ କର୍ନ ଭେଜ୍ କରବାର୍ ଲାଗି। ଆଉ ବେଶୀ ଗୁଡ଼ା ହେଇଗଲା, ହେଥିଲାଗି ଅଧା କୁଲାରେ ବି ଅଛେ, ଆର୍ ଇନେ ବି ଅଧା ସିଝଉଛେଁ ଗୁଟେ ଡେକଚି। ଆଉ ତାପରେ ଅଛେ ଗ୍ରୀନ୍ ମଟର, ଗ୍ରୀନ୍ ମଟର ବି ପକା ହେବା ଏଟା। ଆଉ ଏଟା ବତୁରେଇ ଦିଆହେଇଛେ ପୁରା ଯେନ୍ ଫ୍ରୋଜେନ୍ ମଟର ଗ୍ରୀନ୍ଟା। ମକା ବି ସିଝେଇକିନା ରଖିଦେଲି ନା, ଗୁଟେ ପୁରା ଡେକଚି ଭର୍ତ୍ତି ହେଇଥିଲା, ଆଉ ଥରେ ବି ବସା ହେଇଛେ। ଆର୍ ଏବେ ପିଠା ବନା ହଉଛେ, ସୁଜି ପିଠା, ଯେନ୍ଟା କି ପୁଅ ଚିନ୍ତାରେ ତ ନାନା ନେଇ ଥାଇ, ବାହାରେ ଥିଲେ, ତ ହେଥିଲାଗି ବନ୍ଦାପନା ବି ନେଇ କରିଥାଇ। ତ ଆଜି ବନ୍ଧା ହେବା ମୟଙ୍କ ମିଲନକେ ଆଉ ତାର୍ ବାପାକେ। ତ ଆଜି ହେଥିଲାଗି ପିଠା ବନା ହଉଛେ ସକାଲୁ। ଆ, ଟିକେ ବନ୍ଧେଇ ଦେବୁ ଟିକେ। ବସ ନା। ତୁଇ ବି ସାଇଡ୍ ନେ ବସେଇ ଦେ ନା। ବସ। ଏ ମୋଡ଼, ଏ ଚଉଲ୍ ହେନ୍ତି ନାଇଁ ଫାପର, ଗୁଟେ ଜାଗା ନେ ଫାପରି ଦେ, ମାଡ଼ି ହେବା। ବସେଇ ଦିଅ। କେନେ ପଳେଇଲା? କେନ୍ ଯାଉଛୁ? କେନେ ଧୁଇବ ଦୁଆରେ? ଇନେ ତ ଟିକେ ଟିକେ ଧୁଇବ। ଇନେ ଟିକେ ଟିକେ ଧୁଇ ଧୁଆ ଦିଅ। ନାଚ ରେ ମୟୂର, ଟିକେ ନାଚ। ଏଟା ଛୋଟ ମୟୂର ଏଟା। ପୁରା କେନ୍ତା? ଇ କୁକୁଡ଼ା ନା କାଣା? ହେଁ? ଟର୍କି। ଏ ଉଠ, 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 କେନ୍ତା? ଦେଖିଲେ ଭୟଙ୍କର ଲାଗୁଛି। ହଁ, ଦେଖିଲେ ତ ଭୟଙ୍କର ଲାଗୁଛେ। ଆର୍ ପଟେ ଗୁଡ଼ା ନ ଅଛି କେଁ? ଛୋଟ ଛୋଟ ନାଇଁ ଥିଲା କେଁ? ପନିର୍ କେ କାଏଁ ଯେ ଶୁଖେଇଛ ଖରା ନେ? ନି ଭାଜୁ ନା ବୋଲଛ କାଏଁ? ଏଇଟା କଡି କାଏଁଟା ବନାବ? କଡି ଭଜା। କଡି ଭଜା କି ଆମିଲ? କଡି ଆମିଲ। କାଁ କାଁଟା ରାନ୍ଧଲ ନା? ସରଲା ନା ପୁତା ହେ ଦେ ପାଏସ୍ ଗଲା, ଦାଏଲ୍ ହେଲା, ଆମିଲା ହେଲା। ଏଇଟା ଡାବି ଦିଅନୁ ଏଇଟା ସବୁ। ହଏ, ଭାତ ଟିକେ କଡି ବନାମୁ ଏବେ। ଏଇଟା କାଣା, ଏଇଟା ଦାଏଲ୍ କେନ୍ଟା? ଏଇଟା ଖଟା କେଁ? ଖଟା। ଖଟା। ଖଟା ଖୁବ୍ ପାଣିଆ ନି କରିଥିବେ ଯେ, ଆମ ଢାଙ୍କି ଦିଅ, କାଣା ପଡ୍ସି? ପଡଲେ ବି ବେଟି କରି ଫିକି ଦବ। ଓହୋ। ଏଇଟା ବଢିଆ ଅଛି ନା ଯେ? ପାଏସ୍ ବଢିଆ ହେଇଛେ ନା? କେଶର ଦେଲା କି ଘି କଲର ହେଲା। ହଁ, କେଶର। ହଏ, କେଶର ଦେଲେ ଟିକେ ବ୍ରାଉନନେସ୍ ଆଏସି ନା ଯେ। କେଶର, ହଏ। ମାତ୍ର 1 ଗ୍ରାମ କି 90 ଟଙ୍କା 1 ଗ୍ରାମ। ଖୁବ୍ ରେଟ୍। ମୁଇଁ ରଖି ନା। କଡି ଅଛେ। କଡି କାଁଟା ବନାବ ଏଇଟା? ଇଟା କଡି କରବି, ନାଗ ଚନା ଦେବି ଦହି ଦି କରି। ଇଟା ଆମିଲ। ହଁ, ହଁ। ସାଇଡ୍ ଆଇଟମ୍ ନାଇଁ କେଁ? ଭଲ୍ ଲାଗଲେ ମୁଇଁ ରେସିପି ପଚରାମି, ଆର୍ ଭଲ୍ ନାଇଁ ଲାଗଲେ ରେସିପି ନାଇଁ ପଚରାମ ନା। ବନାମୁ ନା ମା। ଏଇଟା କେତେ? ଏଇଟା କାଣା କରୁଛ? ଏଇଟା ଭେଜ୍ କୁର୍ମା। ଖାଣ୍ଟି ଦେଶୀ। ଏଇଟା ସବୁ ମସଲା ମାନେ ଠିକ୍ ହେଲା ନା? ହଁ, ମସଲା ବନେଇଛେ ନା। ମାତ୍ର କାଁ କରବୁ? ସେ ପଛେ ବେଲେ ଜିରା ମଗେଇଥିଲି, ସେଟା ତାକେ ଦେଲି ବାଟି। ମୁଇଁ ଭାବୁଥିଲି ଏକା, ଇ ଜିରା କାଁ ଯେ ବାଟୁଛନ୍, ପାଉଡର ତ ଆନିଥିବେ ବୋଲିଥିଲି ଯେ, ମତେ ତ ବାଟବା ଲାଗି ସବୁ ଦେଲା କେ। ହଁ? ଘରେ ଖାଇବ। ପାଉଡର? ହଇ। ହଁ, ଖାଇଦେମୁ। ହଇ, ଘରେ ମାଂସ ମୁଂସ ନାଇଁ କରସନ୍ ନା କେଁ? ସନ୍ଧ୍ୟା ଗୁଣ କମ୍ ରହେବା। ହଁ, ଠିକ୍ ଅଛି। ପାପଡ଼ି ବି ଭଲଟା ମଗେଇଥିଲି। ଆମର ସେ ଶସ୍ତାଟା ନାଇଁ ଦେବେ। ଶସ୍ତାଟା ନାଇଁ କେଁ? ନାଇଁ ଦେବେ। ବିରି ପାପଡ଼ କି? ପାପଡ଼ି ଦେବେ। କହିଦେଲି, ସରପଞ୍ଚ ଘରଟା ଭଲ୍, ଇଟା ଭଲ୍ ଲାଗ୍ବା। ନାଇଁ, ନାଇଁ, ଛାନିଛ ଯେ। ଏକା ସାଙ୍ଗେ ନାଇଁ ଛାନ କି? ଏକା ସାଙ୍ଗେ ନାଇଁ କିଏ। ହଁ। ନାଇଁ କି ଏକା ସାଙ୍ଗେ ନାଇଁ। ଛାନି ଛାନି ତ ମିକ୍ସ କରିଦଉଥିବାଟା। ହଇ। ଆର୍ ଗୁରସ୍ ରଖିଛେଁ। ଗୁରସ୍ କାଏଁ ପକାବ? ଇନେ ବି ଗୁରସ୍ ଦିଆସି। ଆର୍ ଚିନି? ଚିନି ଦେସ କି ନାଇଁ? ଚିନି ନାଇଁ ଦେନା। ଚିନି ନାଇଁ ଦେନା? ଚାଇନା ସଲ୍ଟ ଦେସି। ଏ ଚାଇନା ସଲ୍ଟ କାଏଁ ଯେ ପକାସି? କେନ୍ତା ଲାଗବା ଟେଷ୍ଟ? ଚିଲି ପନିର ପଡସି। ହଁ, ଚାଇନିଜ ଆଇଟମରେ ତ ପଡସି ଯେ, ଭେଜ କୋରମାରେ ବି ପଡସି କି? ହଇ। ହେଟା ନୁନ୍ ଏ, ସେଣ୍ଟ ଲାଗି। ସେଣ୍ଟ ଲାଗି? ଟେଷ୍ଟ ବି ତ ଅଛେ ନା। ଇ ବରା କଲେ ବି ତୁଇ ଘୁର୍ ସସ୍ କାଏଁ ପକାବ ଗୋ ଏଇଟା? ଏଟା ଏଇଥିରେ ପଡବା। ଏଟା ବିନା ଲସୁନ ପିଆଜ କି କାଏଁ ଏଟା? ହଏ, ହଏ, ହଏ। ହଁ? ହଏ। ବଡ଼ି ଚକି ନେଇ ନ? ବିନା ଲସୁନ ବାଲା ଏ। ହଁ? ନୋ ଅନିଅନ ଗାର୍ଲିକ ବୋଇଲେ ଆମେ ଖାଇମୁ ନାଇଁ, ହେଲେ ତ ମୁଇଁ ଟମାଟୋ ସସ୍ ବେଶୀ ନେବି ନା ନାଇଁ। Butter, tomato paste, vegetable. ସୁନ୍ଦର ଦିଶଛି। ପୁରା ଏଇଟା ମୟୂର ଭଳିଆ ଦିଶଛି ନା? ହଏ। ଆର୍ ପଟେ ବିକି ଦେଲେ ପରେ। ବିକି ଦେଲେ? ହଏ, ଦୁଇ ପଟ ତ ଥିଲା ଯେ, ବିକଲା ନା। କେତେ ଟଙ୍କା ବିକଲ ଏଟା? 2000? ଯେ ଟେଷ୍ଟ ଲାଗୁଥିବା କେଁ? ହେନ୍ତି ଗୁଟେ ମାରିଦେଲେ ଖାଇ ଦେଖତୁ ବୋଇଲେ ସିନା ଜାନତୁ। ହଁ। ନବରାତ୍ରି, ନବରାତ୍ରି ସରିଲେ ଦିଆ ହବା। ଚାଟି ହେଇଗଲା ନା ପାପଡ଼ କେ। ନି ଫାଡ଼ବାର୍ତା। ହେଦେ? ନି ଫାଡ଼ବାର୍ତା ଚାଟି। ନି। ଦେଖୁଛ ତ? ଏଇଟା କାଣା ଏଇଟା? ଏଟା ଦହି, କଟି ନେଇ ଦେବି। ଓହୋ। ହେଟା ମାନେ କାଣା ମାନେ? ଭାତ ଦୁଆରେ ବସିକରି ଦେଖୁଛ। ବୁଢ଼ୀ କୁଲ ଘରେ ଅଛି କେଁ? ହଁ, ଶାଶୁ ଅଛନ୍। ଆପଣ କେନ୍ତା ହଉଛେ? ଏକ ସବକର ଏନ୍ତି ଏନ୍ତି ଲିଭି ହେଇଯିବା। ଖରା ତ କେନ୍ତା ଦଉଛେ। ଏବେ ଗଲେ ସାଙ୍ଗେ ସାଙ୍ଗେ ଭାତ ଖାଇବା। ଖାଲି ପାଏନ୍ ପିଇବା ଲାଗି ଇଚ୍ଛା ଲାଗୁଛେ। ପାଏନ୍ ପୁନା ଦିଅ। ଏଟା କାଣା ଅଟୋ ଡ୍ରାଇଭର ହେଇଛ ସବୁ? କେତେଟା ଡ୍ରାଇଭର ବସିଛ ଗା? ଏ ଭିତରେ କିଏ କିଏ ବସିଛ? ଏଟା ସବୁ ଯାତ୍ରୀ। କେନିକି ଯାଉଛ ସବୁ? ଧର୍ମଗଡ଼। ଧର୍ମଗଡ଼। ସୁଭଦ୍ରା ଯୋଜନା ଅନଲାଇନ କରି ଯାଉଛ କି ନି? ନା? ଅଟୋ ନେବି କି ବାଇକ୍ ନେବି ଜଣା ପଡ଼େ। ଅଟୋ ନେବି ନା, କେବେ 2-4 ଦିନ ଛାଡ଼ି କରି ବି ନେଇ ଦେବି। ପିଉଟା ଭିଡିଓ କରିଥିସି, ମିଲନକେ ଦେଖାବାର ଲାଗି। ଏ ଝାପଡ଼ି ମୁଡ଼ି ଉପରେ ଟିକେ ଦେଖନୁ। ପଛେ ଥିଲା। ତମେ ଖାଇ ସାରଲ ନା, ଝାଲ ନି ଫୁଟବା। ଖାନା ଭଲ ଲାଗୁଥିଲା କି ନାଇଁ? ଭଲ ଲାଗୁଥିଲା, ଗରମ କେତେ, ଗରମ ତ ଭାଷା ଗରମ। ତମର ଫ୍ୟାନ୍ ଟିକେ ବେଟି ନେବାର ଥିଲା। ଭାଷା ଗରମ। ଆର୍ ଭାଷା ଗରମ, ଇଆଡ଼େ ସେ ଟେଣ୍ଟର ପୁରା ଗରମ। ପୁରା କରାହେଇଛି ଦେଖିଲି। ପୁରା ପଡ଼ିଗଲା। କେନ୍ତା ହେଇଗଲା ହୋ? କମଲା କେଁ? କମଲା ନା। କମଲା କି ଲେମ୍ବୁ? ହଁ, କରିଦିଛେ ନା। ଏତାର ବର୍ଡର ଭଲ ଲାଗୁଛେ ଏଟା। ଏଟା ବ୍ଲାଉଜ ପିସ୍ ଥିବା କି ନାଇଁ ଏଟା? Orange colour. ଲେଖିଥିସି ନା ନାଇଁ? ହଁ? ନାଇଁ ନା ନାଇଁ। ବାକି କଲର ଭଲ ଲାଗୁଛେ। ଏମ୍ବ୍ରଏଡରୀ ଅଛି। ଏମ୍ବ୍ରଏଡରୀ ଅଛି। ଆଉ ଏଟା ଗୋଟେ ବ୍ଲାକ୍ ଟା। ୟେଲୋ ବର୍ଡର ନା ରେଡ୍ ଆଖା ଦିଶେ। ଏଟା ତମରଟା। ଏଟା ଦୁଇ ତିନି ଥର ଧୋଇଲେ ଯାଇନା ଭଲ ଲାଗୁଛି। ଏଟା ଗୋଟେ କାଟତା ନା। ବ୍ଲାଉଜ ପିସ୍ ଥିବା ନାଇଁ? ଭଲ ଲାଗୁଛି। ନାଇଁ ନା, ବ୍ଲାଉଜ ପିସ୍ ନାଇଁ ନା? ଅଛି। ଅଛି। ନାଇଁ ହୋ, ଅଛି ଥିବା। ବ୍ଲାଉଜ ପିସ୍ ନାଇଁ, ନାଇଁ ନା? ନାଇଁ, ନାଇଁ। କେନ୍ଟା ବୋଇଲେ? ଏଟା ଗୋଟେ ପୁରା ସ୍ମୁଥ୍ ଅଛି, ସମ୍ବଲପୁରୀ ଟାଇପର କପଡ଼ା। ଏଟା ତ ମସ୍ତ ଲାଗ୍ସି ପିନ୍ଧବାକେ। ପୁରା ବଡି ନେ ପୁରା ଚିପକି କରି। ସେ ଯେନ୍ ତମେ ଦେଇଥିଲ ଯେନ୍ ସରଲେ ଶାଢ଼ୀ ଭଳିଆଟା। ହଁ। ସମାନ କପଡ଼ା ନା। ସମାନ କପଡ଼ା। ଗୋଟେ ଖୁସି ନା କିଏ ଗୋଟେ ଦେଇଥିଲା। ଦେଖ। ତାକେ ଶାଢ଼ୀର କପଡ଼ା ମାନେ ତ ପହଞ୍ଚିବା। ଆର୍ ସେ ବ୍ଲାଉଜଟା ପୁରା ସଫ୍ଟ ଲାଗୁଛେ। ସେ କପଡ଼ା ନା। ହଁ। ଏଟା ଟିକେ ଭରି ଦିଅ। ଏବେ ଆମେ ଦେଖୁଛୁଁ ଶାଢ଼ୀ ମାନେ, କଟନ୍ ଶାଢ଼ୀ, ଆଉ ଯେନ୍ଟା ନାନାକେ ଗୋଡ଼ ଧୋଇଲା ବେଲେ ସମସ୍ତେ ଦେଇଛନ୍ ଗିଫ୍ଟ, ତ ସେଟା ବି ଦେଖୁଛୁଁ। ପ୍ରାୟତଃ କଟନ୍ ଶାଢ଼ୀ ହିଁ ଦେଇଛନ୍, ଆଉ କଟନ୍ ଶାଢ଼ୀ ଆର୍ ଲୁଙ୍ଗି ଏକା ଦେଇଛନ୍। ତ ବଢ଼ିଆ ବଢ଼ିଆ ଡିଜାଇନର ଅଛେ, ସିମ୍ପଲ୍ ଡିଜାଇନ, ଆର୍ କଲର୍ ବି ବହୁତ ବଢ଼ିଆ ବଢ଼ିଆଟା। ଆଜିର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍ କରବେ।